ହ୍ୟାଲୋ, ହାଇ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇଙ୍କ ଦୟାରୁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ, ଆମେ ବହୁତ ଭଲରେ ଅଛୁଁ। ତ ଚାଲୁନ୍ ଫିର୍ ଆଜିର ଭ୍ଲଗ୍‌ଟା ସପିଂ ମଲ୍‌ରୁ ସିଧା ଷ୍ଟାର୍ଟ କର୍ମା। ଆଉ ଆମେ ଯେନ୍ ଘର୍ ଯାଇଥିନୁ ସେଇଦିନ ଏଖା ମାନେ ରାକ୍ଷୀ ପୂର୍ଣ୍ଣିମା, ତାର୍ ନେକ୍ସଟ ଡେ ଏଖା ରିଟର୍ନ କଲୁ, ସନ୍ଧ୍ୟା ତକ୍ ପଲେଇ ଆସ୍ଲୁ। ବେଲେ ମୋର୍ ମାଇଁ ଘରକୁ ଫୋନ୍ କଲି, ଘରେ ଅଛ କି କେନୁ ଅଛ ବୋଲି, କାଏଁ କି ମାନେ ବାହାରେ ବୁଲି ବି ପଲେଇଥିସନ୍ ନା, ଛୁଟି ଥିଲା। ସେଥିର୍ ଲାଗି ତ ମାମୁଁ ଘରେ ଗଲି କି ନାଇଁ, ଆମେ ସପିଂ ମଲ୍ ଆସିଛୁ, ମାନେ ଚାଲ ସେନୁ ଭେଟ୍ ପଡ଼୍ମା ଏଖା କହିଲେ। ଆର୍ ଆମର୍ ସାର୍ ବି କିଛି ଗୁଟେ କିଣବାର୍ ଥିଲା ତାକର୍, ବେଲେ ହଁ ଯାଉଁ କହିଲେ। ତାପରେ ଆସିକରି ଆମେ ଏଠାନ୍‌କେ ପହଞ୍ଚି ଗନୁ। ବେଲେ ଆକ୍ଚୁଆଲି ଆମର୍ ନିନିର ମଉସୀ ମାନେ ଏକା ସପିଂ କରି ଯାଇଥିଲେ, କାଏଁ କି ତାଙ୍କର୍ ରାକ୍ଷୀର ପଇସା ଯେନ୍ ମିଲିଛେ ସେଥିରେ ଏକା ସପିଂ କରି ଯାଇଥିଲେ ଏମାନେ। ତ ତାର୍ ମଉସୀ ଦୁଇଟା ତ ଏତେ ସାରା ବାଛିଲେ ଯେ ନାଇଁ କହ। ବାକି ଆମେ ଇଟା କେନ୍ ମଲ୍‌କେ ଯାଇଥିନୁ କହମି, ନୂଆ କରି ଯେନ୍ ଖୁଲିଛେ ବରଗଡ଼ର V2 ମଲ୍‌କେ ଯାଇଥିନୁ, ଯେନ୍‌ଟା କି ବାନ୍ଧୁଟିକରା ଛକ୍ ନୁ ଏଖା ଅଛି। ବେଲେ ମାନେ ଇ ଜାଗାନୁ ଟିକେ ବେଶୀ ଏକ୍ସପେନ୍ସିଭ୍‌ର ନାଇଁ ଥାଇ କହୁନ୍ ତ, ବେଶୀ ହେଭିର ଏଇଟା। ମାନେ ଆମର୍ ଇ ପୁଚକି ମାନେ ଯେନ୍ତାଟା ପିନ୍ଧବାର୍ କେ ଖୋଜୁଥିଲେ ସେନ୍ତାଟା ଏଖା ନାଇଁ ଥାଇ, ବାକି କାର୍ କେନ୍ତା ପସନ୍ଦ ଯେ ଥୋଡ଼ି ନା ଜାନବ କେଁ। ବାକି ଥିଲା ଭଲ୍ ଭଲ୍‌ଟା ହେତି, ବାକି ଆମର୍ ଇ ଦୁହି ଲୋକର୍ ପସନ୍ଦ ଟାଇପ୍‌ର ନାଇଁ ଥାଇ, ମାନେ ଯେନ୍ତାଟା ଖୋଜୁଥିଲେ। ତ ଇନୁ ତ କିନ୍ଦ୍ରି ବୁଲି କରି ଦେଖଲୁ ହେଲା। ଆର୍ ଆମେ ସବୁଆଡ଼େ ଏଖା ନାଇଁ ବୁଲିନ, କାଏଁ କି ରାତିର 8 ବାଜି ଯାଇଥିଲାନ, ଆମକୁ ଘର୍ ଫେନ୍ ଯିବାର ଥିଲା। ଆର୍ ଡାଇରେକ୍ଟ ଆମେ ଭେଟ୍ ପଡ଼ିଥିଲୁ ସପିଂ ମଲ୍ ନୁ ଯେହେତୁ ନା, ସେଥିର୍ ଲାଗି ଏଖା ବେଶୀ ମାନେ ସବୁ ଜିନିଷ୍ ନାଇଁ ଦେଖିନୁ ମୁଇଁ ଆପଣମାନଙ୍କୁ କହୁନ୍ ତ। ଏଇଟା ଆମର୍ ଦୁଇ ପୁସ୍କି ମା ମାନେ ବାଛୁଛନ୍ ବୋଇଲେ ମୋର୍ ମାଇକେ ଦେଖିଆ ବୋଲି କହୁଥିଲେ, ମାନେ ମା ଦେଖବା ଆସ ତ ବୋଲି କହୁଥିଲେ। ବୋଇଲେ ସେ ଦୁହି ଲୋକର୍ ସିଲେକ୍ଟ ଘିନା ହଉଛେ ନା, ବୋଇଲେ ସେ କହିଲେ କି, ମାନେ କେନ୍ କେନ୍ଟା ପିନ୍ଧୁଛନ୍, କେନ୍ କେନ୍ଟା ନାଇଁ, ଛୁଆମାନେ ଥୋଡ଼ି ନା ଜାନବେ କେଁ। ସେଥିର ଲେଖା ମୋର୍ ମାଇଁ ମାନେ ସିଲେକ୍ଟ କରି ଲାଗୁଥିଲେ ସେମାନଙ୍କର୍ ସାଙ୍ଗେ ଯେ, ଫିର୍ ବି ସେମାନଙ୍କର୍ ନାଇଁ ହଉଥି। ସ୍ପେଶାଲି ଆମର୍ ବନି, ତାହାକେ ଯେନ୍ କଲର୍‌ଟା ପସନ୍ଦ ନାଇଁ କହନ, ସେଟା ଘୁରି ଘୁରି ବୁଲୁଥିଲୁ ନ ଆମେ। ଆର୍ ତାର୍ ଜିଜୁକେ ଧରି କରି ଆସ ତ ଯିମା, ଆସ ତ ଯିମା ବୋଲି ସବୁଆଡ଼େ ବୁଲଉଥିଲେ ତାହାକେ। ଆର୍ ପୁଚକି ମାମା ତ ସେ ମନୁ ଏକା ଲଟକି ଥିଲାନ। ତ ଜଷ୍ଟ ଆମେ ଇନୁ ଥିଲୁ, ମାନେ ଛୁଆମାନଙ୍କର୍ ଡ୍ରେସ୍ ଫ୍ରେସ୍ ଯେନୁ ଥିଲା, ମାନେ ଗାର୍ଲସ, ଓମେନ୍ସ ଏଇ ଜାଗାନୁ ସବୁ ଏକା ଥିଲା କହୁନ୍ ତ। ଆର୍ ବଏଜ୍ ମାନଙ୍କର୍ ଆଡ଼େ ନାଇଁ ଯାଇ, ଜେଣ୍ଟସ୍ ମାନଙ୍କର୍ ଆଡ଼େ ନାଇଁ ଯାଇ। ପଛେ ଏକା ଗଲୁ, ଆମର୍ ସାର୍ ଜିନ୍ସ ଗୋଟେ ଯେହେତୁ କିଣବାର୍ ଥିଲା। ତ ଇନୁ ହଟ୍ ପ୍ୟାଣ୍ଟ ମାନେ ବାକି ଛୁଆମାନଙ୍କରଟା ବଢ଼ିଆଟା ଥିଲା। ଆଉ ନିନିର ଲାଗି ବି ପ୍ୟାଣ୍ଟ ଦୁଇ ତିନିଟା ଆନବାର୍ ଥିଲା ଯେ, ବାକି ମୁଇଁ ଭାବିଲି କି ଥୋ, ବହୁତ ସାରା ପ୍ୟାଣ୍ଟ ଅଛେ, ଇ ପ୍ୟାଣ୍ଟ ମାନେ ଫେନ୍ କେତେ ନେମା, ପୁଣି ତ କେବେ ଆସବାର୍ ଅଛେ, ତ ସେନ ନେମା ନ ଏଖା ମୁଇଁ କହିଲି। ଫିର୍ ବି ଆମର୍ ସାର୍ ଧରି ତ କହିଲେ ଯେ ମୁଇଁ ଏଖା ନାଇଁ କହିଲି, ଥୋ କହିଲି। ଆମର୍ ଦୁଇ ଛୁଆକର୍ ଲାଗି ତ ପହେଲା ସିଲେକ୍ଟ କର କହିନି, କାଏଁ କି ଇମାନେ ସିଲେକ୍ଟ କରି କରୁଥିଲେ, ଏଇଟା କେନ୍ତା ହେବା, ସେଟା କେନ୍ତା ହେବା ବୋଲିକରି। ଆର୍ ଛୁଆମାନଙ୍କର୍ ନାଇଁ କହ, ଆମର୍ ଇ ଦୁହି ଲୋକର୍ ମାନେ ପସନ୍ଦର କଥା କାଣା ଆର୍ କହେମି ମୁଇଁ। ଇଆଡ଼ୁ ସିଆଡ଼ୁ, ସିଆଡ଼ୁ ଇଆଡ଼ୁ ବୁଲି ବୁଲି ହେନ୍ତି ଆମ୍କୁ ବି ଲେଟ୍ ହେଇଯାଇଥିଲା ନ, ଘର୍ ବି ଜଲ୍ଦି ଯିବାର୍ ଥିଲା। କାଏଁ କି ନାଇଟ୍ ବେଶୀ ହେଇଯାଉଥିଲା। ବନିକେ ମୁଇଁ କହିଲି ହଟ୍ ପ୍ୟାଣ୍ଟ ନେବୁ କେଁ କହିଲି, ବାକି ନା ପ୍ରଜ୍ଞାର ହଟ୍ ପ୍ୟାଣ୍ଟ ନେବାର୍ ଇଚ୍ଛା ଥିଲା, ବାକି କାଣା ହେଲା କି ତାର୍ ଅଣ୍ଟା ବହୁତ ଛୋଟ୍‌ଟା ଆମର୍ ପ୍ରଜ୍ଞାର, ବେଲେ ସେଟା ସେ ଟିକେ ଡାଉଟ୍ ରହିଗଲା, ଆର୍ ନାଇଁ ନିଏ ଥୋ, ମାନେ ବେଶୀ ଢିଲା ଏଖା ହେଇଯିବା ବେଲା ସେ। ବାକି ଦେଖୁନ୍, ଏଇଟା ଛୁଆମାନଙ୍କରଟା ଇନୁ ସବୁ ଥିଲା, ଆପଣମାନଙ୍କୁ ଭଲ୍ ଲାଗ୍ବା କି କେନ୍ତା। ବାକି ଥରେ ଯେନ୍ ମାନେ ଅଛନ୍ ନା ଆଖେ ପାଖେ, ସିଓର ଥରେ ଭିଜିଟ୍ କରିକି ଦେଖିବେ, ମାନେ ବୁଲି ବୁଲା କରି ହେଲେ ତ ଯିବେ, ନାଇଁ କିଣିଲେ ବି କିଛି। ଆଉ ଏଇଟା ଥିଲା ନାଇଟ୍ ଡ୍ରେସ୍ ମାନେ, ଏଇଟା ଟି ସାର୍ଟ ମାନେ ସବୁ ଥିଲା, ମାନେ ଏ ସବୁ ଲେଡ଼ିଜ୍ ମାନଙ୍କରଟା ଇନୁ ଥିଲା କହୁନ୍ ତ। ଏଇଟା ଛୋଟ୍ ଛୁଆମାନଙ୍କରଟା ହେନ୍ତି ବୋଲେ ବେଶୀ ଛୋଟ୍ ଛୁଆ ବୋଲେ ନାଇଁ ଥାଇ କହୁନ୍ ତ ସିଆଡ଼େ। ଏଇଟା ଛୋଟ୍ ଛୁଆମାନଙ୍କରଟା ଠିକ୍ ଥିଲା। ବାକି ଆମର୍ ପୁଚକିର ଲାଗି ବହୁତ ସାରା ଡ୍ରେସ୍ ଯେହେତୁ ଥିଲା ନା, ଆମେ ନାଇଁ କିଣିନୁ। ସେନୁ ଆମେ ଡାଇରେକ୍ଟ ପଲେଇ ଆସ୍ନୁ, ମାନେ ସେନୁ କେତେଟା ତ କିଣିଲେ, ଆଉ ତାପରେ ମମି ଡାଡି ନିକେ ପଲେଇ ଆସ୍ଲେ, ଯେନ୍ଟା କି ମାନେ ନାଇଁ କେଁ, ସେନୁ ଫେନ୍ ମାନେ ଭଲ୍ ଡ୍ରେସ୍ କେତେଟା ସିଲେକ୍ଟ କଲି ଆର୍ ଆନ୍ଲି। ମାନେ ବନି ଡ୍ରେସ୍ ଆନ୍ଲା, ବାକି ପ୍ରଜ୍ଞା ଖାଲି ଟପ୍ ଗୁଟେ ଏଖା ଆନ୍ଲା କହୁନ୍ ତ। ଆଉ କାଣା କାଣା ସପିଂ କରିଛନ୍ ଯେ ଦେଖଉଛେଁ ମୁଇଁ ଆପଣମାନଙ୍କୁ। ମୁଇଁ ତ ନାଇଁ ଦେଖବାର୍, ମୁଇଁ ଭିଡ଼ିଓ କରୁଛେଁ, ବାକି ପ୍ରଜ୍ଞା ଦେଖୁଛେ କାଣା କାଣା ସେ କିଣିକରି ଆଣିଛେ ଯେ। ସମଗ୍ର ଲାଗି କିଣା ହେଇଛେ ବେଲେ ଚୁଲି କହୁନ୍ ତ। ମାନେ ତାକର୍ ଲାଗି ବି କିଣା ହେଇଛେ, ଆର୍ ଇଟା ବି ଘର ଲୋକର୍ ଲାଗି ବି କିଣା ହେଇଛେ। କାଣା ବୋଇଲେ କହେବି, ସେଟା ରୁଟି ସବଜି ଆକ୍ଚୁଆଲି ବାହାରୁ ଅର୍ଡ଼ର କରି କରି ଆନି ପକେଇଥିଲି, କାଏଁ ଯେ କି ଲେଟ୍ ହେଇଯାଇଥିଲା ନ। ଆରୁ ସମଗ୍ର ଲାଗି ଖାନା କିଏ ବନାବା ଫେନ୍, ଯିଏ ବି ହେଲେ ତ କଦରି ଦେବା ନା। ଆମେ ସଭେ ଦେଖ, ମୋର୍ ମାଇଁ ଘରେ ତାକର୍ ଚାରିଟା ଫ୍ୟାମିଲି, ମୁଇଁ, ସାର୍, ତାପରେ ଆକାଶ ଭାଇ ବି ଛୁଟିରେ ଥିଲା, ସିଏ ବି। ବୋଇଲେ ରାତିର 8:30 ହେଇଗଲାନ, ସେ ମୋର୍ ମାଇଁ ଏକଲା ହେଇତି କଲା ବେଲେ ନାଇଁ ଜାନ କି କେତେବେଲେ ଆର୍ ଖାଏମୁ ବୋଇଲେ, ସେତେବେଲେ ରୁଟି ସବଜି କାଣା ମାନେ ଅର୍ଡ଼ର କରାହେଇଥିଲା। ଆଉ ପଛେ ଫେନ୍ ଛୁଆମାନଙ୍କର୍ ଲାଗି ଭାତ୍ ରାନ୍ଧବାର୍କେ ପଡ଼ଲା କହୁନ୍ ତ। ଆରୁ ଫାର୍ଷ୍ଟ ଯେନ୍ ଟପ୍‌ଟା ଦେଖାଲା, ସେଟା ଥିଲା ମୋରଟା, ବ୍ଲାକ୍ ହ୍ୱାଇଟ୍ କାଣା କାଣା ଦୁଇ ତିନିଟା କଲର୍ ମିକ୍ସ ଅଛି। ଏଇଟା ଥିଲା ବୋଧେ ପ୍ରଜ୍ଞାର, ମାନେ ପିଙ୍କ କଲର୍‌ର ପ୍ୟାଣ୍ଟଟା, ୟେଲୋ କଲର୍‌ର ଟି ସାର୍ଟଟି। ଆଉ ଏଇଟା ମାନେ ସ୍କାଏ ବ୍ଲୁର। ଏଟା ଥିଲା ବନିର ପ୍ୟାଣ୍ଟ ଗୁଟେ। ଏନ୍ତା ପ୍ୟାଣ୍ଟ ମାନେ ଭଲ୍ ଲାଗ୍ସି ନା, ୟୁଜୁଆଲି ସେମାନେ ପିନ୍ଧସନ୍ ବି ଏନ୍ତାଟା, ସେଇ ଟାଇପ୍ର ଏଖା। ମାନେ ଏଇଟା ଅଣାହେଇଛେ। ଆଉ ଏଇଟା ତାର ଜିଜୁର ଜିନ୍ସଟା, ମାନେ ସେ ନାଇଁ କିଣା ବୋଇଲେ ମୁଇଁ ଦେଖିଲି ଭଲ୍ ଲାଗୁଛେ ସ୍ପାର୍କିର କହିଲେ। ବାକି ପିଲାମାନଙ୍କର ଏତେ ତ ମୁଇଁ ନାଇଁ ଜାନି ପିଲାମାନଙ୍କର ବାରେ। କେନ୍ କମ୍ପାନୀ କେନ୍ତା ବାହାରିଛେ, ହେତ୍କି ମୋର୍ ନଲେଜ୍ ନାଇନ। ବାକି କହେସନ୍ ଯେ ସ୍ପାର୍କିର ଏଇଟା ସେଟା ବୋଲି। ତ ତାର୍ ଜିଜୁ କହିଲେ କି ମୋରଟା ଟିକେ ସାଇଡ଼୍ରେ ରଖିଦେଇଥ, ସକାଲୁ ମନେ ପଡ଼ବା କି ନାଇଁ ପଡ଼ବା ବୋଲି କରି, କାଏଁ ଯେ କି ତାଙ୍କୁ ସକାଲୁ ଭୋର୍ ସକାଲୁ ପୁଣି ନାକଟିଦୋଲ୍ ଆସବାର୍ ଥିଲା ନା, ସେଥିର ଲାଗି। ଆଉ ଇଥି ଥିଲା, ହଁ, ଏଇଟା ମାନେ ସେଥି ତ ଡେଲି ୟୁଜ୍ କଲା ଭଳିଆଟା ଆନଲୁ, V2 ମଲ୍ନୁ କହୁଁ ତ। ଆର୍ ଏଇଟା ନା ମମି ଡାଡି ନୁ ଆନଲି। ଏଇଟା ପ୍ରଜ୍ଞାର ସାର୍ଟଟେ ଥିଲା, କଲର୍ଟା ତ ଭଲ୍ ଲାଗୁଥିଲା, ଆରୁ ମାନେ ତାର୍ କାମଟା ଯେନ୍ତା ନାଇଁ ହେଇଥିଲା କେଁ, ଏମ୍ବ୍ରଏଡରୀରେ ପୁରା ହେଇଥିଲା, ମାନେ ବଢ଼ିଆ ଫିନିସିଂଟା ଥିଲା। ଆଉ ଇଏ ରହେଲା ବନିର ନ୍ୟୁ ଡ୍ରେସ୍, ଭଲ୍ ଲାଗୁଥିଲା ତାର୍ କଲର୍ଟା କହୁଁ ତ, ୟେଲୋ କଲର୍ର ମାନେ ଟପ୍ଟା ଥିଲା, ଆଉ ପ୍ୟାଣ୍ଟ ପଟିଆଲା ଥିଲା, ପୁରା ବହୁତ ଚଉଡ଼ା ହେଇକିରି ଏକା ଥିଲା, ଭଲ୍ ଲାଗୁଛେ। ଆର୍ ଏଥି ସ୍ଲିଭ୍ ବି ଅଛି କହୁଁ ତ, ବାକି ସ୍ଲିଭଲେସ୍ ହେଇକି ଆସିଛେ, ବଟ୍ ଭିତରେ ସ୍ଲିଭ୍ ବି ଅଛି, ମାନେ ଚାହିଁଲେ ଲଗେଇ ବି ପାରବା। ବାକି ମତେ ନାଇଁ ଲାଗବାର୍ କି ଛୋଟ୍ ଛୁଆ ଏ ନା, ସେ ବିନା ସ୍ଲିଭ୍ ବାଲା ପିନ୍ଧଲେ ବି ଚଲବା ତାହାକେ। ପୁରା ଟ୍ରେ ଟୁରେ କରି କରି ଆନିଛେ ବୋଧେ ଲାଗୁଛେ। ଆର୍ ନାଚୁଥିଲା ନା ବୋଧେ କାଣା ବାଗିର୍ ଲାଗୁଛେ। ଆଉ ଏଟା ହଁ, ବନି ଏକା ଦେଖି ଆସୁଥିଲା କି ତାର୍ ଭିତରେ ସ୍ଲିଭ୍ ଅଛି ନା ନି ବୋଲିକି। ହଁ, ଏଟା ଥିଲା। କେନ୍ ଯେ କି ଆମେ ସେନୁ ଛୁଆର ଲାଗି ଜିନିଷ କେନ୍ସି ଜାଗାନୁ ଭଲସେ ଛିଡ଼ା ବି ହେଇ ନାଇଁ ପାର କି ଇଏ କରି ନାଇଁ ପାର। ତ ବନି ଇନକମ୍ କରିଥିଲେ ବୋଧେ ରାକ୍ଷୀ ପୂର୍ଣ୍ଣିମାର ଭଲିଆ ଲାଗୁଛେ ଆମର ପୁଚକି ମାମା ମାନେ। ତ ଏଇ ଥିଲା, ସପିଂ ଫିନିଶ୍ ହେଇଗଲା। ଏଇଟା ତ ସଲା, ମାନେ ଆମର ନିର ମଉସୀ ମାଙ୍କରଟା, ମୋରଟା ବି କେତେଟା ଥିଲା। ଆଉ ପୁଚକିର ଲାଗି ବି ସାର୍ଟ ଗୁଟେ ଏଇଟା ମୋର୍ ମାମୁଁ ଘରେ କିଣି ଦେଇଥିଲି। ମାନେ ଏଇଟା ଟିକେ ବଡ଼୍ ହେଇଯିବା, ବାକି ଧରିଥ, ବଡ଼୍ ହେଲେ ତ ପିନ୍ଧବା ବୋଲି। ବାକି ଭଲ୍ ଲାଗୁଥିଲା ତାର୍, ମାନେ ବଢ଼ିଆ ଦେଖାଯାଉଥିଲା ସାର୍ଟଟା, ମତେ ଲୋଭ୍ ଲାଗୁଥିଲା। ଆର୍ ଏଇଟା ଦେଖ, ଏଇଟା ଥିଲା ଟଏସ୍, ଏଇଟା ବି କିଣି ଦେଇଥିଲି। ଏଇଟା ମମି ଡାଡି ନୁ ଏକା କିଣା ହେଇଥିଲା, ମାନେ ମୋର୍ ମାମୁଁ ଘରେ କିଣି ଦେଇଥିଲେ କୁହନ୍ତୁ ତ। ଏ ରହେଲା ମୋର ପୁଚୁ ମାମାର ରାକ୍ଷୀ ଗିଫ୍ଟ। ତ ଦେଖେଇ ଦଉଛି ମୁଇଁ ଆପଣମାନଙ୍କୁ କାଣା କାଣା ରାକ୍ଷୀ ଆଣିଛି। इतना ज़्यादा शोर, पार्वती नारायण। ମୋ ପୁଚୁ ମାମାର। ଆଉ ଇ ରହେଲା ପୁଚୁ ମାମାର ଏଙ୍କଲେଟ୍, ଯେନ୍ଟା କି ତାର୍ ଲାଗି ଅଣା ହେଇଛେ କୁହନ୍ତୁ ତ, ବାକି ନାଇଁ ପିନ୍ଧବାର୍ ତାର୍ ଲାଗି। ବାକି ଆମେ ଦୁଇଟା ସିଲେକ୍ଟ କରିଥିଲୁ, ଗୁଟେ ନା, ଆଗରୁ ଯେନ୍ଟା ସିଲେକ୍ଟ କରିଥିଲୁ ସେଟା ବଢ଼ିଆ ଟିକେ ଥିଲା ଭଲିଆ ଲାଗୁଛେ, ବାକି ଏଇଟା ଟିକେ ମତେ ଏତେ ପସନ୍ଦ ନାଇଁ ଲାଗୁଛି, ବାକି ସେଟା ଟିକେ ସ୍ମଲ୍ ହେଇଗଲା ବେଲେ ଇ ସାଇଜ୍ର ଏକା ଆମକୁ ଆଣବାର୍କେ ପଡ଼ଲା। ତାକେ ତ ନାଇଁ ପିନ୍ଧାବାର୍ ତାର୍ ଲାଗି। ଆଉ ଏଇଟା ଦେଖ ତ, ଆଡ଼ଜଷ୍ଟେବୁଲ୍ଟା କେନ୍ତି ହେବା କେଜାନି, ଯଦି ନା ପିନ୍ଧିଦେଲେ ଲଙ୍ଗ୍ ହେଇଗଲେ ଝୁଲି ବସଲେ ନା କେନ୍ତା ହେବା ଯେ କହି ନାଇଁ ପାରେ, ନାଇଁ ପିନ୍ଧାବାର୍ ତାର୍ ଲାଗି ଯେହେତୁ ଟ୍ରାଏ କରିକରି ଅନା ହେଇଛେ। ଆଉ ଛୋଟ୍ଟା ଯଦି ଆଣି ପକେଇଥିତୁ ନା ପଛେ ବଡ଼୍ ହେଇଥିଲେ ନାଇଁ ହେଇଥିତା ବୋଇଲେ, ସେଥିର ଟିକେ ଜଷ୍ଟ ବଡ଼୍ଟା ଅଣା ହେଇଛେ। ମାନେ ତାହାକେ ଇଏ ଟ୍ରାଏ କରି କରି ଅନା ହେଇଛେ କହୁନ୍ ତ, ଯେ ଇଟା ଫିର୍ ବି ହଡ଼ବଡ଼ିରେ ଟ୍ରାଏ କରାହେଇଛେ, କେନ୍ ମାନେ କିନି ଇଏ ପୁରା ଏତେ ପରିମାଣରେ କାନ୍ଦୁଥିଲା ଯେ ସେଇ ଜାଗାରେ କାଣା ହେଲେ ରହେମି କହବ। ଆଉ ଏ ରହେଲା ମୋର୍ ନୂଆ ପାଉଁଜିଟା, ବାକି ଆଗର୍ ପାଉଁଜିଠୁ ଏ ପାଉଁଜି ଟିକେ ୱେଟ୍ ଅଧିକା ଅଛି। ଆଉ ସେଇଟା ଏଇଟା ଟିକେ ଟିକେ ଜଷ୍ଟ ଡିଫରେଣ୍ଟ ଅଛି, କାଏଁ କି ଆଗର୍ ପାଉଁଜିଠୁ ବ୍ଲାକ୍ କଲର୍ ମୋତି ଲାଗିଥିଲା, ସେଟା ଅଧିକା ଟିକେ ମୋତି ଲାଗିଥିଲା, ଆଉ ଏଥି ପିଙ୍କ କଲର୍ ମୋତି ଲାଗିଛି, ଛଅଟା ନା ଆଠଟା ହେନ୍ତା, ଗୁଟେଠୁ ଛଅଟା ନା ଆଠଟା ଲେଖାନ୍ ହେନ୍ତା କିଛି ଲାଗିଛି କହୁନ୍ ତ, ଜଷ୍ଟ ଟିକେ ଡିଫରେଣ୍ଟ ଦେଖା ଯାଉଛି ଦୁଇଟା। ଆଉ ନା ମୋର୍ ନୂଆ ପାଉଁଜି କେତେ ପଡ଼ଲା ଆଉ ପୁରୁଣା ପାଉଁଜି ମୋର୍ କେତେ ହେଲା ଯେ ମୁଇଁ ସେଟା ଆପଣମାନଙ୍କୁ ବତଉଛେ। ମାନେ ମୋର୍ ଆଗରୁ ପାଉଁଜି ମୋର୍ ଛିଡ଼ି ଯାଇଥିଲା, ଆପଣମାନେ ଜାଣିଥିବେ, ତ ସେ ପାଉଁଜି କେ ଏକ୍ସଚେଞ୍ଜ କଲି କହୁନ୍ ତ, ସେ ପାଉଁଜି ଦେଇକିନା ନୂଆଟା ଯେହେତୁ ମୁଇଁ କିଣିଲା, ମତେ କମ୍ ପ୍ରାଇସ୍ ପଡ଼ଲା। ବାକି ନୂଆଟାର ମାନେ ଏକୁରେଟ୍ ପ୍ରାଇସ୍ ଥିଲା ମାନେ 3200 କି 300 ଏନ୍ତା କିଛି ଗୋଟେ ଥିଲା। ଆଉ ମୋର୍ଟା ଯେତେବେଲେ ମୁଇଁ ଏକ୍ସଚେଞ୍ଜ କରବାର୍କେ ମାନେ ଇଏ କଲି, ତାର୍ ୱେଟ୍ ମପା ହେଲା ନା, ସେତେବେଲେ ମୋର୍ଟା 1670 ଟଙ୍କା ହେଲା, ମୋର୍ ପୁରୁଣା ପାଉଁଜି 1670 ଟଙ୍କା ହେଲା। ଆଉ ମାନେ ସେଟା ନୂଆଟା ଯେନ୍ କିନ୍ଲୁ ସେଟା 3200 କି 600 ହେନ୍ତା କେତେ ଗୋଟେ ଥିଲା, ମନେ ନାଇଁ ପଡ଼ବାର୍, ରିସିପ୍ଟ ଦେଖିଲେ ଜଣା ପଡ଼ବା। ଆଉ ପୁଚୁ ମାମାର ଏଙ୍କଲେଟ୍ ଯେନ୍ଟା ନାଇଁ କେଁ, ସେଟା 650 ଟଙ୍କା ପଡ଼ଲା। ଆଉ ହଁ, 650 ଟଙ୍କା ପଡ଼ଲା। ହେଥିରୁ ଟିକେ ସ୍ମଲ୍ଟା ଥିଲା, ଯେନ୍ଟା କି 450 ଟଙ୍କା ଥିଲା। ବାକି କାରଣ ନା ଇତାର ସେ ରେଡ଼ି ନିକେ ନା ସେଟା ନାଇଁ ପସଲା, ମାନେ ହେଇଯାଇଥିତା, ବାକି ନା ଏତେ ପରିମାଣରେ କାନ୍ଦୁଥିଲା ଯେ ସେ ଟାଇମ୍ରେ ଆମକୁ ଟ୍ରାଏ ବି କରବାକେ ନାଇଁ ପଡ଼ଲା। ଆଉ ଯଦି ବି ଘରକେ, ସରି, ସେ ଏତେ କାନ୍ଦୁଥିଲା ସେ ଟାଇମ୍ରେ ଯେ ନା, ତାହାକେ ଟ୍ରାଏ କଲୁଁ ଯେ ସେ ନାଇଁ ପିନ୍ଧଲା ବିଲକୁଲ। ବଏଲେ ନା ଫେନ୍ ଟିକେ ଟାଇଟ୍ ହଉଥିଲା ବୋଲେ, ବାକି ହେଇଯାଇଥିତା, ବୁଦ୍ଧି ଟ୍ରାଏ କରିଥିଲେ। ବାକି କାଣା ନା ଏତେ ଜୋର୍ ସେ ରଡୁଥାଏ ଯେ ସେନୁ ସଭେ ମତେ ଏକା ଦେଖୁଥିଲେ ବୋଲେ ସେଥିର ଲାଗି ଏଖା କିନି ମାନେ ଟିକେ ବଡ଼ଟା ହିଁ ଆନଲି। ଆର୍ ଯଦି ସେନୁ ଜବରଦସ୍ତି ବି ପିନ୍ଧେଇଦେବ, ଟିକେ ବଡ଼ ହେଇଗଲେ ଫେର୍ ନାଇଁ ଲାଗେ ନା, ସେଥିର ଲାଗି ବୋଲି ଟିକେ ବଡ଼ଟା ଏଖାନୁ କହିଲି ଆମର୍ ସାର୍କୁ ତ ବୋଇଲେ ସେଥିର ଟିକେ ଜଷ୍ଟ ବଡ଼ଟା ଆଣିଛୁ। ବାକି ନାଇଁ ପିନ୍ଧବାର୍ ତାଲି, ପିନ୍ଧଲେ ବେଶୀ ବେଶୀ ଆନସି ତାର ମାନେ ଫିଟିଂ କରବାର୍ କେ ନାଇଁ ଟିକେ ଆଡ଼ଜଷ୍ଟେବୁଲ୍, ସେଟା ଲଙ୍ଗ୍ ହେବା କି କେନ୍ତା କି କହି ନାଇଁ ହୁଏ। ତ ଦେଖମା କେନ୍ତା ହେବା ଯେ। ଆଉ ସ୍ପେଶାଲି ସେଟା ରାକ୍ଷୀ ଗିଫ୍ଟ କହିଲେ ବି ଚଲବା, କେନ୍ଜି କି ମୁଇଁ ସେ ଟାର୍ଗେଟ୍ରେ ଏକା ଥିଲି, ମାନେ ରାକ୍ଷୀର ଗିଫ୍ଟ ତ ମୋର୍ ଭାଇ ପକ୍କା ଦେବା। ତ ପ୍ରିଭିୟସ୍ ଭିଡ଼ିଓରେ ଯେନ୍ଟା ଆପଣମାନେ ଦେଖିଥିଲେ ନା, ସେଟା ମାନେ ଗୋଟେ ନାଇଁ ଥିଲା କି ଆଗର ରାକ୍ଷୀ ପୂର୍ଣ୍ଣିମା ଦିନର ଭିଡ଼ିଓ, ମୁଇଁ କହିଥିଲି ନା ମୋର୍ ଭାଇ ମତେ 1 ଟଙ୍କା ଓନ୍ଲି ରାକ୍ଷୀ ଗିଫ୍ଟ ଦେଇଛି ବୋଲିକରି, ବାକି ହେନ୍ତା କିଛି ବି ନାଇଁ। ହଁ, ବାକି ମତେ ଫୋନ୍ ପେରେ ବି 1 ଟଙ୍କା ପଠେଇଥିଲା, ବିଶ୍ୱାସ ନାଇଁ କରିବେ ଆପଣ, 1 ଟଙ୍କା ପଠେଇଥିଲା, ଆର୍ କଏନ୍ଟେ ବି ମତେ ଦେଇଥିଲା। ବାକି ନା ସେଟା ଜଷ୍ଟ ଆମେ ମଜାକର ଲାଗି ଇଏ କହିଥିଲୁ, ହେଲା। ବାକି ସିରିୟସଲି ସେଟା ମାନେ ଇଏ ନାଇଁ କରି, ମତେ ସେ ଆକ୍ଚୁଆଲି କ୍ୟାସ୍ ଦେଇଥିଲା ପରେ, ବୋଇଲେ ସେତେବେଳେ ସେଟା ମାନେ ଏକ୍ସଚେଞ୍ଜ କରିଦେଲେ ମୁଇଁ। ଆଉ ମାନେ ପୁଚକି ମାମାକେ ବି ବହୁତ ସାରା ପଇସା ମିଲିଥିଲା, ଆଉ ରାକ୍ଷୀରେ ପୁରା ଭାଇମାନଙ୍କୁ ଲୁଟବାର ଟାଇମ୍ ଏଖା ଭଲିଆ ଲାଗଲା ମତେ। ମାନେ ସବୁ ଭାଇମାନଙ୍କଟା ଏମିତି ପଲେଇ ଯାଏସି। ମାନେ ପୁଚି ମାମାର ବି ବହୁତ ସାରା ଗିଫ୍ଟ ମିଲିଥିଲା, ଘରେ ଦେଇଥିଲେ ତାର ଦାଦା, ତାପରେ ଆମେ ଗନୁ ମୋର୍ ମାମୁଁ ଘରେ ଦେଇଥିଲେ। ସେ ମୋର୍ ମାମୁଁ ଘରୁ ତ ବହୁତ ସାରା ଗିଫ୍ଟ ଆସି ପକାଲା, କେନ୍ଜି କି ସେ ବି କେତେ କ୍ୟାସ୍ ପାଇଥିଲା, ପ୍ଲସ୍ ତାର୍ ଲାଗି ଯେତେବେଲେ ତାର୍ ମଉସୀ ମାନେ ସପିଂ କଲେ ସେ ଟାଇମ୍ରେ ବି ତାର୍ ଲାଗି କିଣି ଦେଇଥିଲେ। ତାପରେ ଗାଁକେ ଗଲା ସେନୁ ବି କିଛି ମୋର୍ ବାପା ଦେଇଥିଲେ। ତ ହେନ୍ତି କରି ପୁଚି ମାମାର ତ ମୋର୍ ତ ବେଶୀ ଇନକମ୍ ହେଇଗଲା ଭଲିଆ ମତେ ଲାଗଲା। ବାକି ଏଇଟା ନାଇଁ କହିବି ଯେ ରାକ୍ଷୀର ନାଁରେ ଲୁଟୁଛେ, ନାଇଁ କହିବି, ହେନ୍ତା କିଛି ନାଇଁ। ଠିକ୍ ଅଛେ, ଆଜିର ଭିଡ଼ିଓକେ ମୁଇଁ ଇନୁ ଏଣ୍ଡ କରୁଛେଁ। ତ ଫିର୍ ଦେଖମା ନୂଆ ଗୋଟେ ଭ୍ଲଗ୍, ଆଇଦର ନୂଆ ଗୋଟେ ଭିଡ଼ିଓ ସାଙ୍ଗେ। ସେଥି ତକ୍ ଜୟ ଜଗନ୍ନାଥ।